ହେ ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ସୁମିରେ ସମସ୍ତଙ୍କୁ ସ୍ୱାଗତ। ଯେତେ ବି ମୋର୍ ସମ୍ବଲପୁରିଆ ଭାଇ ଭଉଣୀ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର ଜୁହାର। ଦେଖ, ଆଜି ମୁଇଁ କାଣା ରାନ୍ଧମି ଯେ ଶୁଖୁଆ ବେସର କରମି ଗାଇସ୍। ଇଆଡ଼େ ମୁଇଁ ପାଏନ୍ ଇଟା ଗରମ କରିଦେଇଛେଁ, ଗୁଟେ ଗିନା ପାଏନ୍ ନେଇଛେଁ। ସେ ପାଏନ୍ଟା ଗରମ ହେଇଗଲା। ଏବେ କାଁ କରମି, ଯେନ୍ ଶୁଖୁଆ ଯେନ୍ ରଖିଥିଲି ଦେଖିଥିବ, ସେ ପ୍ଲେଟ୍ରେ ମୁଇଁ ଏଛେନ୍କା ସେ ଗରମ ପାଏନ୍କେ ପକେଇଦେମି। ଗରମ ପାଏନ୍ ଦେଇ ସାରିଲା ପରେ ଏଟାକେ 2ରୁ 3 ମିନିଟ୍ ମାତ୍ର ଦେଖୁଥିବ ପୁରା, 2ରୁ 3 ମିନିଟ୍ ବି ନାଇଁ, ମାତ୍ର 2 ମିନିଟ୍ ଦେଖୁଥିବ। 2 ମିନିଟ୍ରେ ସାଙ୍ଗେ ସାଙ୍ଗେ ସେ ଶୁଖୁଆରେ ଯେନ୍ ଗରମ ପାଏନ୍ ଯେନ୍ ଥିବା ଯେନ୍, ସେ ଗରମ ପାଏନ୍କେ ଅଲଗେଇ ଦେବ, ହେଲା। ଆଉ ଏନ୍ତା ମୁଇଁ ଯେନ୍ତା କରୁଛେଁ, ଚାମଚରେ ହଉ କି ହାତେ ହଉ, ତୁମେ ମୁଇଁ ମୋବାଇଲ୍ ଧରିଛେଁ ବୋଲିକରି ମୁଇଁ ଚାମଚରେ କରୁଛେଁ ଗାଇସ୍, ଏଟାକେ ମୁଇଁ ହାତେ କରିଦେସି। ତାର୍ ସେ ଯେନ୍ ଥିସି ନା ସେ କାତିରାକ, ସେ କାତିରାକ ପୁରା ଆରାମସେ ପୁରା ବାହାରି ଯିବା ପୁରା ମସ୍ତ। ଆଉ ଟିକେ ଟିକେ ତାର୍ ଯେନ୍ ନୁନ୍ ଯେନ୍ ବେଶୀ ଯେନ୍ ନୁନ୍ ଅଂଶ ଯେନ୍ ଥିସି, ସେ ନୁନ୍ଟା ବି ମାନେ ପଲେଇ ଯାଏସି। ତ ମୁଇଁ ଗରମ ପାଏନ୍ ଧୁଇ ସାରିଲା ପରେ ଇଟା ଦେଖିପାରୁଥିବ, ଏବେକା ଏଥି ମୁଇଁ କଞ୍ଚା ପାଏନ୍ ଟିକେ ଆଡ଼୍ କଲି। କଞ୍ଚା ପାଏନ୍ ସାଙ୍ଗେ ସାଙ୍ଗେ ଦେଇଦେବ ଗାଇସ୍, ନହେଲେ କାଣା ହେବା, ସେ ଗରମ ପାଏନ୍ ଥିରେ ପୁରା ପିଘଲି ଯିବା, ହେଲା। ତ ପୁରା ପିଘଲି ଗଲେ ବି ମଜା ନାଇଁ ଲାଗେ। ତ ଦେଖ ଯେନ୍ ମୁଇଁ କେନ୍ତା କରୁଛେଁ, ଏଇଟା ଅଟୋମେଟିକ୍ ଦେଖୁଥିବ ସବୁ କାତିରାକ ପୁରା ତାର୍ ଛାଡ଼ି ଯାଉଛେ। ତ ଏନ୍ତା ସବୁ କାତିକେ ତାକୁ ପୁରା ସଫା କରିଦେବ। ତାପରେ ଏଟାକେ ଫେର୍ ଦୁଇଥର କି ତିନିଥର ବାଗି ସେ କଞ୍ଚା ପାଏନ୍ ଫେର୍ ତୁମେ ଶୁଖୁଆକେ ଧୁଇଦେବ, ହେଲା। ଧୁଇଦେଲେ କାଣା ହେସି, ସବୁ ତାର୍ ନୁନ୍ ରାକ ପଲେଇ ଯାଏସି, ଆଉ ଟେଷ୍ଟ ବି ଟିକେ ବେଶୀ କରି ଲାଗ୍ସି ଲେଖା ମତେ ଲାଗ୍ସି। ତ ମୁଇଁ ପୁରା ଫାଇନାଲି ସବୁକେ ଧୁଇ ସାରିଦେଲି। ଇଟା ରଖିଛେଁ ଅଦା, ସୁରଷୋ ଟିକେ ବାଗିର୍, ମାନେ ସୁରଷୋ ନେଇଛେଁ ମୁଇଁ 1 ଚାମଚ, 1 ଚାମଚ ସୁରଷୋରେ ପୁରା ଅଧା, ମାନେ ଅଧା ତାର୍ ଅଧା ଦେଇଛେଁ ମୁଇଁ ଜିରା ଆଉ ଲେସୁନ୍। ଇଟା ମୁଇଁ ଏବେକା ଶିଲ୍ରେ ବାଟି ଦଉଛେଁ, ଆଉ ଅଦା ଟିକେ ଦିଆ ହେଇଥିଲା। ଏବେ କାଣା କର୍ମା, ଏଇଟା ଦେଖ କଢ଼େଇ ବସେଇଦେଲି, କଢ଼େଇରେ ଏଛେନ୍କା ମୁଇଁ ଏଇଟା 2 ଚାମଚ ତେଲ୍ ନେଇଯିମି। ମୁଇଁ ଏଠି ଆଡ଼୍ କରିଛେଁ ସୁରଷୋ ତେଲ୍, ତମେମାନେ ଏଥି ରିଫାଇନ୍ ତେଲ୍, ଯାଏଁ ତେଲ୍ ତୁମେ ୟୁଜ୍ କରୁଛ, ସେ ତେଲ୍ଟା ୟୁଜ୍ କରିପାରବ। ତା ବୋଲି ଇଟା ନାଇଁ ଜଡ଼ା ତେଲ୍ ଥି ରାନ୍ଧବ। ମଜାକ୍ କଲି ଗାଇସ୍। ତ ସେ ତେଲ୍ ଏଛେନ୍ ଗରମ ହେଇଗଲା, ତେଲ୍ ଗରମ ହେଇ ସାରିଲା ପରେ ଏଥି ମୁଇଁ ଶୁଖୁଆକେ ପକେଇ ଦଉଛେଁ। ଶୁଖୁଆକେ ଏବେ ଏଛେନ୍କା ପୁରା ମସ୍ତ କରି ଲାଲ୍ କରି ଭାଜିଦେମା। ଇଆଡ଼େ ଇଟା ଆସିଛେ ମୁଇଁ ଟମାଟୋ ନେବାର୍ ଲାଗି, ଟମାଟୋ ଦେଖିପାରୁଥିବ ପୁରା ଏନ୍ତା ଲାଲ୍ ଲାଲ୍ ଟମାଟୋ ନେବ, ହେଲା। ଲାଲ୍ ଲାଲ୍ ଟମାଟୋ ନେବ ବୋଲେ କାଣା ହେବା, ସେ ଶୁଖୁଆଟା ଟେଷ୍ଟ ଲାଗ୍ବା। କଞ୍ଚା ମିର୍ଚା ଚାର୍ ପାଞ୍ଚଟା ପକାବାର୍କେ ଭୁଲବ ନାଇଁ ବିଲକୁଲ ବି। ତାପରେ ଇଟା ମୁଇଁ ନେଇଛେଁ ଧନିଆ ପତର୍। ଇଆଡ଼େ ମୋର୍ ଶୁଖୁଆଟା ସିଆଡ଼େ ହେଇଗଲାନ ପୁରା, ଦେଖିପାରୁଥିବ ପୁରା ଲାଲ୍ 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 ହେଇଗଲାନ, କେନ୍ତା ବଢ଼ିଆ ଦିଶୁଛେ ଦେଖିପାରୁଥିବ ଗାଇସ୍। ଦେଖବ ପୁରା କଞ୍ଚା ମାଛ୍ ଲେଖା ଦିଶୁଛେ କି ନାଇଁ କହ ତ? ଲୋକ୍ ଦେଖଲେ ମାନେ ଜାନି ନାଇଁ ପାରନ୍। ଯଦି ଏନ୍ତା ଯଦି ମୁଇଁ ଛାନି କରି ଦେଖେଇଦେମି, ସମସ୍ତେ ଭାବବେ ଇଟା କଞ୍ଚା ମାଛ୍କେ ଗୁଟା ଗୁଟା ଛାନିଛେ କାଁ ବୋଲି, ବାକି ଇଟା ଶୁଖୁଆ ଆଏ। ତ ଏନ୍ତା ଲମ୍ବା ଲମ୍ବା ଶୁଖୁଆ ନେବ ଗାଇସ୍, ଏନ୍ତା ଶୁଖୁଆଟା ଟେଷ୍ଟ ଲାଗ୍ସି ଲେଖା ମତେ ଲାଗ୍ସି। ତ ଏବେ ସେ ଟମାଟୋରେ ଇଟା ମୁଇଁ ପାଏନ୍ ଦେଇ ଦଉଛେଁ। ପୁରା ମୋର୍ ଶୁଖୁଆ ପୁରା ରେଡ଼ି ହେଇଗଲା ଗାଇସ୍। ଏନ୍ତା ସେଣ୍ଟ ହଉଛେ କାଁ କହେମି, ପରେ ଏନ୍ତା ଖାଲି ସେଣ୍ଟ ଖାଲି ଦୁଇ କୁରି ଭାତ୍ କୁଟିଦେମି ବଲବ। ତ ଶୁଖୁଆ ପୁରା ମସ୍ତ ଲାଲ୍ ଲାଲ୍ ହେଇଗଲା, ଦେଖିପାରୁଥିବ କେନ୍ତା ଦିଶୁଛେ ଗାଇସ୍। ପୁରା ଏନ୍ତା ଲାଲ୍ କରବ ବୋଲେ କାଣା ହେବା, କ୍ରିସ୍ପି ଲାଗ୍ସି, ପୁରା ବଢ଼ିଆ ଲାଗ୍ସି, ହେଲା। ଯେନ୍ ଟିକେ ତାର୍ ସ୍ମେଲ୍ ଥିସି, ସେ ସ୍ମେଲ୍ଟା ବି ନା ହୁଏ। ତ ଏବେ କାଁ କରମି, ସେହି ତେଲ୍ରେ ନ ମୁଇଁ ଇଟା ଯେନ୍ ସୁରଷୋ ଯେନ୍ ବେସର ଯେନ୍ ବାଟି କରି ଯେନ୍ ରଖିଥିଲି, ସେହି କଞ୍ଚା ମିର୍ଚା ଚାର୍ ପାଞ୍ଚଟା ଦେଇକରି ମୁଇଁ ସେ ସୁରଷୋ ବେସରକେ ଡାଇରେକ୍ଟ ପକେଇଦେଲି। ଏଥି ମୁଇଁ ପିଆଜ୍ ଆଡ଼୍ ନାଇଁ କରବାର୍, ତୁମେମାନେ ବି ପିଆଜ୍ ନାଇଁ ଦେବ, ଖାଲି ସୁରଷୋ ବେସରେ ରାନ୍ଧି ଦେଖବ ଗାଇସ୍, ଶୁଖୁଆ ତୁନ୍ କେନ୍ତା ଲାଗ୍ସି ଯେ। ତ ବେସର ମୁଇଁ ଇଟା ଦେଇଦେଲି। ଏଛେନ୍କା ବେଶୀ ବି ଆମକୁ ଭାଜବାର୍ ନାଇଁନ, ମାତ୍ର ମିନିଟେରୁ 2 ମିନିଟ୍ ଖାଲି ଭାଜ୍ମି ମୁଇଁ ସୁରଷୋ ବେସରକେ। ଏଥି ତାପରେ ହଲ୍ଦି ପକେଇଦେଲି ଇଟା। ହଲ୍ଦି ଦେବାର୍ ଲାଗି ଭୁଲବ ନାଇଁ ଗାଇସ୍, ହଲ୍ଦି ତ ସମସ୍ତେ ଦଉଥିବ, ଏଇଟା ଜାନଲା କଥା, ଲେକିନ୍ ଫିର୍ ବି ଟିକେ ମୁଇଁ କହିଦଉଛେଁ। ତ ଏଥି ମୁଇଁ ହଲ୍ଦି ଦେଲି, ତାପରେ ଏଥି ଆସ୍ବା କଞ୍ଚା ମିର୍ଚା, ସରି, କାଣା କି, ମିର୍ଚା ଗୁଣ୍ଡ। ତ ଏଥି ମୁଇଁ ନେଇଛେଁ ଇଟା ତିଖା ଲାଲ୍ ଏଭରେଷ୍ଟର ମିର୍ଚା ପାଉଡର ଏଇଟା। ତୁମେମାନେ ଯଦି ଶୁଖା ମିର୍ଚା ଯଦି ବାଟ୍ବ ବେଲେ ତୁମେ ମିର୍ଚା ଗୁଣ୍ଡ ନାଇଁ ଦେବ ବେଲେ ବି ଚଲବା। ମୁଇଁ ଯେହେତୁ ନାଇଁ ବାଟି ବେଲେ ଦେଇଛେଁ। ଏବେକା ଆସ୍ବା ଏଥି ଫିସ୍ ମସଲା। ଫିସ୍ ମସଲା ଥିବା ବେଲେ ଦେବ, ଯଦି ନାଇଁ ଥିବା ବେଲେ ନାଇଁ ଦେବ। ଲେକିନ୍ ଫିସ୍ ମସଲା ଦେଲେ କାଣା କି ଟେଷ୍ଟଟା ତାର୍ ଡବଲ୍ ହେଇଯାଏସି ପୁରା। ତ ଏଥି ହାଲକା ମୁଇଁ ଟିକେ ବାଗିର୍ ଫିସ୍ ମସଲା ପକେଇଦେଲି ଦେଖିଥିବ। ତାପରେ ଏଥି ଦେଇଦେମା ନୁନ୍। ନୁନ୍ ଦେମା ସ୍ୱାଦ ଅନୁସାରେ, ବେଶୀ ନୁନ୍ ଦେବା ଦରକାର ନାଇଁନ, କାଁ ହେଲା ଯେ ବେଲେ ଶୁଖୁଆରେ ଆଗରୁ ହିଁ ନୁନ୍ ଥିସି ବହୁତ ସାରା। ତ ହେଇ ହିସାବେ ନୁନ୍ କମ୍ ଦେବ। ଏବେ ଏଥି ମୁଇଁ ହାଲକା ଟିକେ ବାଗିର୍ ପାଏନ୍ ଦେଇଦେଲି। ପାଏନ୍ ଦେଇଦେଲି, ସେନ୍କେ ଟିକେ ଛାଡ଼ିଦେମା ଏଟାକେ, ମିନିଟେ ପୁରା ଛାଡ଼ିଦେମା, ଏନ୍ତା ପୁରା ତାର୍ ମସଲା ସବୁ ରେଡ଼ି ହେଇଯିବା। ଦେଖିପାରୁଥିବ ମୋର୍ ମସଲା କେନ୍ତା ଦିଶୁଛେ ଗାଇସ୍। ଏକଲା ମୋବାଇଲ୍ ଧରିକିରି ମୁଇଁ ବନାସି ନା ଭିଡ଼ିଓ, ତ ଅଧା ଆଡ଼େ ଦିଶସି, ଅଧା ଆଡ଼େ ଦିଶି ବି ନାଇଁ। ହେଥିର୍ ଲାଗି ମାନେ ମାଫି ମାଗୁଛେଁ ମୁଇଁ ସେଥିର୍ ଲାଗି ବୋଲିକରି। ଏକଲା ବନାସି ବେଲେ ଟିକେ ପ୍ରୋବ୍ଲେମ୍ ହେଇଯାଏସି ଗାଇସ୍, ମୋବାଇଲଟା ଇଆଡ଼େ ସିଆଡ଼େ ଖସୁରୁଥିସି। ତ ମୋର୍ ମସଲା ପୁରା ରେଡ଼ି ହେଇଗଲା, ଦେଖିପାରୁଥିବ ତେଲ୍ ପୁରା ଉବଲି ଗଲା, ମତଲବ ମସଲା ରେଡ଼ି ହେଇଗଲା। ଏବେ କାଁ କର୍ମା, ଏଥି ଟମାଟୋ ପକେଇଦେମା। ଟମାଟୋ ନେଇଛେଁ ଏଥି ମୁଇଁ ଚାରିଟା, ତୁମେମାନେ ତୁମର୍ କ୍ୱାଣ୍ଟିଟି ଅନୁସାରେ ତୁମେ ଯେତେ ଲୋକ୍ ଥିବ ସେଇ ଅନୁସାରେ ତୁମେ ଟମାଟୋକେ ନେବ। ତ ଏଇଟା ମୁଇଁ ତିନି ଚାରିଟା ଟମାଟୋ ନେଇଥିଲି କାଟି, ସେ ପୁରା ଲାଲ୍ ଲାଲ୍ ଟମାଟୋ ଦେଖିଥିବ, ଲାଲ୍ ଟମାଟୋରେ ହିଁ ଶୁଖୁଆ ଝୋଲ୍ଟା ଭଲ୍ ଲାଗ୍ସି ଗାଇସ୍, କଞ୍ଚା ଟମାଟୋରେ ମଜା ନାଇଁ ଲାଗେ, ମତଲବ ହଳଦିଆ ହଳଦିଆ ଟମାଟୋ ଥିବା ବେଲେ ଟେଷ୍ଟ ନାଇଁ ଲାଗେ। ତ ଲାଲ୍ ଟମାଟୋ ନେବାର୍ ଲାଗି କୋସିସ୍ କରବ। ତ ଖାପି ଖାପି କରି ଏଇଟା ମୁଇଁ ରଖିଥିଲି। ଦେଖି ପାରୁଥିବ ମୋର୍ ଟମାଟୋ ପୁରା ଅଲମୋଷ୍ଟ ବିଲି ବିଲି ଆସ୍ଲାନ, ଦେଖିପାରୁଥିବ କେନ୍ତା ଦିଶୁଛେ ଗାଇସ୍। ଓହୋ ହୋ ହୋ, ଯେନ୍ ବତରା ସେଣ୍ଟ ହଉଛେ, ମୁଇଁ କାଁ କହେମି, ମୋର୍ ସୁରଷୋ ବେସର ଟମାଟୋର କମ୍ବିନେସନ୍, ଉଫ୍, ନାଇଁ କହ। ଭାତ୍ ହେନ୍ତେ ଦୁଇ ଖୁରି ବାଢ଼ିକରି ସାଙ୍ଗେ ସାଙ୍ଗେ କୁଟିଦେମି ମସଲା ଦିନ ବଲବ। ତ ମୋର୍ ମସଲା ପୁରା ରେଡ଼ି ହେଇଗଲାନ ଗାଇସ୍, ଟମାଟୋ ପୁରା ବିଲି ବିଲି ହେଇ ଆସ୍ଲାନ। ଏବେ କାଁ କର୍ମା, ଯେନ୍ ଶୁଖୁଆଟା ଯେନ୍ ରଖିଛୁଁ ଯେନ୍, ସେ ଶୁଖୁଆକେ ଏଥି ପକେଇଦେମା। ତ ସମସ୍ତେ ପ୍ଲିଜ୍ ଟ୍ରାଏ କରବ, ମୋର୍ ଲେଖେ ବନେଇକରି ଖାଇବ, ଭଲ୍ ନାଇଁ ଲାଗ୍ବା ବେଲେ ମୋର୍ ନାଁ ଚେଞ୍ଜ କରିଦେବ। ମୁଇଁ ଗ୍ୟାରେଣ୍ଟି ସହିତ କହେସିଁ, ମୁଇଁ ଯେନ୍ଟା ବି ଯେନ୍ ରେସିପି ଧରିକରି ଆଏସି, ପୁରା ଗ୍ୟାରେଣ୍ଟି ସହିତ କହେସିଁ ଗାଇସ୍। କାଁ ହେଲା ଯେ ବେଲେ ପହେଲା ମୁଇଁ ବନାସି, ପହେଲା ମୁଇଁ ନିଜେ ଖାଏସି, ତାପରେ ମୁଇଁ ସମସ୍ତଙ୍କୁ ମାନେ ଭିଡ଼ିଓର ଜରିଆରେ ସମସ୍ତଙ୍କୁ ଦେଖାସି। ନିଜେ ଆପନାବାର୍ କଥା, ତାପରେ ଛାଡ଼ବାର୍ କଥା ନା। ତ ସମସ୍ତେ ମୋର୍ ଲେଖେ ଯଦି ଟ୍ରାଏ କରବ, ଗ୍ୟାରେଣ୍ଟି ପୁରା 110% ସିଓର ଗାଇସ୍, ସମସ୍ତଙ୍କୁ ଭଲ୍ ଲାଗ୍ବା। ତ ମୋର୍ ଏନ୍ତା ମାନେ ଶୁଖୁଆକେ ଛାଡ଼ି ସାରିଲା ପରେ ଟିକେ 5 ମିନିଟ୍ ତକ୍ ମସଲାରେ କଷବ ପୁରା। ଲୋ ଫ୍ଲେମ୍ରେ 5 ମିନିଟ୍ ତକ୍ ସେଟାକେ ପୁରା ମସଲାରେ ଛାଡ଼ିଦେବ। କେନ୍ତା ଦିଶୁଛେ ଦେଖି ପାରୁଥିବ ଗାଇସ୍, ହେନ୍ତେ କୁଟିଦେମି ଲେଖା ନାଇଁ ଲାଗୁଛେ, ହେଁ? ତ ରେଡ଼ି ହେଇ ଆସି ସାରିଲା ପରେ, ମାନେ 5 ମିନିଟ୍ ଯେନ୍ତା ହେଇଯିବା ମସଲାରେ ଶୁଖୁଆଟା ଭାଜିକି, ସାଙ୍ଗେ ସାଙ୍ଗେ ସେଥିରେ ତୁମେ ହାଲକା ବାଗି ତୁମକୁ ଯେତେ ପାଏନ୍ ଦରକାର, ତୁମେ ହେ ଅନୁସାରେ ପାଏନ୍ ଦେବ। ତାପରେ ଇଟା ଯେ ଖୁରି ଖୁରି ପାଏନ୍ ରୁକେଇ ଦେବ। ଇଥି ମୁଇଁ ଇଟା ଟୋଟାଲି ତାର୍ ମାନେ ମୋର୍ ଚାରିଟା ଟମାଟୋ ଥିଲା। ଦେଖ, ଚାରିଟା ଟମାଟୋରେ ମୁଇଁ ଗୁଟେ ଗିନା ପାଖାପାଖି ପାଏନ୍ ହେବା, ସାନ୍ଟେ ଗିନାରେ ଗିନେ ପାଏନ୍ ହେବା। ମୁଇଁ ବୋତଲରେ କହିଦଉଛେଁ, ମୁଇଁ ତ ଏନ୍ତେ ତ ରୁକେଇ ଦେଇଛେଁ, ଜାନି ନାଇଁ ପାର, କିନ୍ତୁ ଇଟା ମୋର୍ 5 ବଲସି, କାଣା କି ଗୁଟେ ଗିନା ପାଏନ୍ ଇଟା ମୁଇଁ ଦେଇ ଦେଇଛେଁ। ପାଏନ୍ ଫୁଟି ସାରିଲା ପରେ ସେଥି କାଁ କରବ, ଧନିଆ ପତର୍ ଢେର୍ ସାରା ପୁରା ପକେଇଦେବ। ଯେନ୍ତା ଧନିଆ ପତର୍ କେତନି କେତେ ମିଲୁଛେ ଆଉ, ତ ଧନିଆ ପତର୍ ପକେଇଦେବ, ରେଡ଼ି ହେଇଯିବା। ତାପରେ ଗରମା ଗରମ ପରସିବ, ଖାଇବ କାଣା। ତ ଠିକ୍ ଅଛେ ଗାଇସ୍, ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ସମସ୍ତେ ପ୍ଲିଜ୍ କମେଣ୍ଟ କରବ, ସେୟାର କରବ, ସବସ୍କ୍ରାଇବ୍ କରବାର୍ ଲାଗି ଭୁଲବନି। ବାଏ ବାଏ, ଜୟ ମା ସମଲେଇ। ଦେଖ ମୋର୍ ଫାଇନାଲ୍ ଲୁକ୍, ଓଫୋ।